Hello student, welcome to my class. ଦେଖ ପିଲେ, ଆଜି ଆମର୍ ଡେ 5ର କ୍ଲାସ୍ ଏ। ଇତାର୍ ଆଗରୁ ଚାରଟା କ୍ଲାସ୍ କରାହେଇଛେ ନା, ସେ ଚାରଟା କ୍ଲାସ୍କେ ଦେଖ ତ ଟିକେ ଭଲ୍ କିନା ବୁଝି ପାରବ। ଆଉ ଦେଖ, ଆଜି ଆମେ ପଢ଼ମା ଏ କାର। କେନ୍ଟା ପଢ଼ମା ପିଲେ? ଏ କାର ପଢ଼ମା। ଦେଖ, କ ଯୋଗ ଏ, କ ଆରୁ ଏ କେ ଆମେ ମିଶାମୁ ବଲେ ଆମକେ କେ ମିଲବା। ଇଟା ଯେନ୍ ଏ ଅଛେ, ଇଟା ଏ ପରେ ଐ ଆଇସି, ତାପରେ ଓ ଆଉ ଔ ଆଇସି, ବୁଝିହେଲା? ତ ଇଟା ହେଲା ଆମର୍ ଏ। ଏ ର କାଣା ଅଛେ ଗୁଟେ, ଇଟା ଗୁଟେ ହେଲା ସ୍ୱର ବର୍ଣ୍ଣ ପିଲେ। ଇ ସ୍ୱର ବର୍ଣ୍ଣର ଗୁଟେ ସଂକେତ ଅଛେ, ସେଟା ହେଲା ଇଟା। ହେଲା, ଇଟା ଇଂରାଜୀର 6 ବାଗିର୍ ନାଇଁ ଦିଶଛେ କେଁ? ଇଟା ହେଲା ତାର୍ ସଂକେତ। ତ କ ଆରୁ ଏ କେ ଯୋଗ କରଲେ ଆମକେ କେ ମିଲବା। ତ ଇଟା କ ହେଲା, ଆର୍ ଇ ଯେନ୍ 6, ଇଂରାଜୀର 6 ବାଗିର୍ ଦିଶଛେ, ଇଟା ହେଲା ଆମର୍ ସ୍ୱର ବର୍ଣ୍ଣର ସଂକେତ। ସେନ୍ତା ଖ ଆରୁ ଏ କେ ଯୋଗ କରଲେ ଖେ ମିଲବା, ଗ ଆରୁ ଏ କେ ଯୋଗ କରଲେ ଆମକେ ଗେ ମିଲବା, ଘ ଆରୁ ଏ କେ ଯୋଗ କରଲେ ଆମକୁ ଘେ ମିଲବା। ଏନ୍ତା ଦେଖି ଚାଲବ ବଲେ, ହଁ, ଏନ୍ତି ତମେ ଲେଖି ଚାଲବ ବଲେ କାଣା ହେବା ପିଲେ, ଲାଷ୍ଟକେ ଆମକେ ହ ଆରୁ ଏ କେ ଯୋଗ କରଲେ ଆମକୁ ହେ ମିଲବା। ଏଟା ତ ସମସ୍ତେ ଜାନିଛୁ ନା, ହେଲା। ମୁଇଁ ମଝିଥି କେତେଟା ଜିନିଷ୍ ନାଇଁ ଲେଖବାର୍, ଇଟା ଯେନ୍ ବାକି ରହିଯାଇଛେ, ଇଟା ଡାଇରେକ୍ଟ ହ ଲକେ ଆମେ ପହଞ୍ଚି ଯାଇଛୁଁ। ତ ତମେ ଘରେ ସେଟା ଲେଖିକିନା ପ୍ରାକ୍ଟିସ୍ କରବ। ମୁଇଁ ଟିକେ ଜଲ୍ଦି ବୁଝାବାର ଅଛେ ଆରୁ ଭିଡ଼ିଓ ଟିକେ ଛୋଟ୍ ବନାବାର ଅଛେ। ଯଦି ମୁଇଁ ସବୁ ଲେଖ୍ବି, ବୁଝଲ କି ନି, ତ କାଣା ହେବା କି ଟିକେ ଅଧିକ୍ ଲମ୍ବା ଭିଡ଼ିଓ ବନିଯିବା। ହେଥିର୍ ଲାଗି ମୁଇଁ ଡାଇରେକ୍ଟ ହ ଲେଖିଦେଲି ନା, ତମେ ବୁଝିଯିବ ଯେ ଏନ୍ତା ଏନ୍ତା କରି ସବୁ କିଛି ବନୁଛେ। ଠିକ୍ ଅଛେ, ଦେଖ, କ କେ ଆମେ ଇଂଲିଶରେ କାଣା କହେସୁଁ? KA କହେସୁଁ, ଆର୍ ଏ କେ ଆମେ ଇଂଲିଶରେ କହେସୁଁ E। ତ ଇ K A ଅଛେ, ଇ ଏ କଟିଯିବା, ଆରୁ K ଆର୍ E ମିଶିକିନା ଆମର୍ କାଣା ବନିଯିବା? KE, କେ ହେଇଯିବା। ତ ଓଡ଼ିଆରେ ଆମେ କେ କହୁଛୁଁ, କ ଆର୍ ଏ କେ ଯୋଗ କରଲେ କେ କହୁଛୁଁ, ଆର୍ ଇ କେ କେ ଇଂରାଜୀରେ କୁହାଯାଉଛେ KE। ବୁଝିହେଲା ଏତ୍କି? ହେନ୍ତା ଇନର୍ ଏ କଟିଯିବା, KH ଆର୍ E ମିଶିକିନା KHE, ଖେ ହେଇଯିବା, ବୁଝଲ? GA, ଗ କହେସୁଁ, ଇ ଏ କଟିଯିବା, G ଆରୁ E ମିଶିକିନା GE, ଗେ ହେଇଯିବା। ଘ ଦେଖ କେନ୍ତି କିନା ବନଲା, ଘ ଆରୁ ଏ ମିଶିକିନା ଘେ ବନଲା। ଇଂରାଜୀରେ ଲେଖବାର ଅଛେ ବଲେ ଏ କେ କାଟିଦେମୁ, ଇ ଦୁଇଟା ମିଶିକିନା, ହଁ, G ଆର୍ H ମିଶିକିନା କାର୍ ସଙ୍ଗେ ମିଶିଯିବା? E ସଙ୍ଗେ। G ଆର୍ H E ସଙ୍ଗେ ମିଶିକିନା ଘେ ବନିଯିବା, ବୁଝଲ? ହେନ୍ତି ହ ରଟା ଲାଷ୍ଟକେ ଦେଖ, ଏ କଟିଯିବା, H ଆଉ E ମିଶିକରି ହେ ବନିଯିବା। ଏତ୍କି ବୁଝିଗଲ ପିଲେ? ଇଛନ୍ ଇତାର୍ ୱାର୍ଡ଼ ମାନେ ଦେଖୁଁ, ଇତାର୍ ୱାର୍ଡ଼ ମାନେ କେନ୍ତି ଅଛେ ଦେଖ। ପହଲା ହେଲା, ବର୍ଣ୍ଣବୋଧର ତଲେ ଇତା ୱାର୍ଡ଼ ମାନେ ଲେଖା ହେଇଥିବା, ସେ ୱାର୍ଡ଼ ମାନେ ଦେଖ। ପହଲା ହେଲା ମେଘ, ME May, GHA ଘ। ଘ କେ ଆମେ କାଣା କହେସୁଁ? ଆମେ ଘ କେ କାଣା କହେସୁଁ? GHA ଘ କହେସୁଁ। ମେଘ ଦେଖ, ଇ ଲଗେ ଲେଖ୍ଲି ମୁଇଁ ମେ। ତ ଇ ମେ କେନ୍ତା କିନା ବନିଥିବା? ମ ଯୋଗ ଏ କେ ନେଇକିନା ମେ ବନିଥିବା। ତ ମ କେ ଆମେ ଇଂରାଜୀଥି କହେସୁଁ MA plus ଏ କେ ଆମେ କାଣା କହେସୁଁ? E କହେସୁଁ। ତ ଏ କଟିଗଲା, ଇ M ଆର୍ E ମିଶିକିନା କାଣା ହେଇଗଲା? ME ହେଇଗଲା। ଇଟା କାହାରଟା ଏ? ମେ ରଟା ଏ। ମେ କେ ଆମେ କାଣା କହେସୁଁ? ME। ତ ଇନକେ ଦେଖ, ME ଲେଖା ହେଇଛେ। ଘ କେ ଇଂରାଜୀଥି କୁହାଯାଉଛେ GHA ଘ। ତାପରେ ଦେଖ କେଶ, KESHA, କେଶ। ଦେଖ ଇନ ତାଳବସ୍ୟ ଲାଗିଛେ, ଇଟା ତମକେ ମନେ ରଖବା ଜିନିଷ୍, ଇଟା ତ ତମେ ପ୍ରାକ୍ଟିସ୍ କରବ। ତାପରେ ଶେଷ, ଶେଷ ବଲେ ଦେଖ SHE ସେ, SHA ଶ। ଦେଖ, ଗୁଟେ ତାଳବସ୍ୟ ଲାଗିଛେ ଆର୍ ଗୁଟେ ମୂର୍ଦ୍ଧନ୍ୟ ଷ ଲାଗିଛେ। ତମକେ ଇଟା ମନେ ରଖବାକେ ପଡ଼ବା। ଶେଷ ବଲେ କାଣା? ଅନ୍ତ, ଯେନ୍ଟା ଏଣ୍ଡ ହେଇଗଲା, ସରିଗଲା, ଆମେ ଲାଷ୍ଟକେ ପହଞ୍ଚି ଯିବାଟାକେ କାଣା କହେସୁଁ? ଶେଷ କହେସୁଁ। 1 କିଲୋମିଟର ରନିଂ କରବାର ଅଛେ, ତ ଲାଷ୍ଟକେ ସେ ପହଞ୍ଚିବା କି ନି? ତ 1 କିଲୋମିଟରର ଶେଷକେ ସେ ପହଞ୍ଚି ଯିବା। ହେଲା, ସେ ଲାଷ୍ଟର ଜିନିଷକେ ଶେଷ କହେସୁଁ, ଶେଷ ହେଇଗଲା, ସରିଗଲା। ସେ ବାଗିର୍ କେଶ, କେଶ ବଲେ କାଣା? ଆମେ ବାଲ୍କେ କେଶ କହେସୁଁ। ଝିଅମାନଙ୍କର କେଶ ବହୁତ ସୁନ୍ଦର, ମାନେ ଝିଅମାନଙ୍କର ବାଲ୍ ବହୁତ ଭଲ୍ ଦେଖାଯାଏସି, ହେଲା। ତାପରେ ଆସ୍ଲା ବେଣୀ, BE ବେ, N ଦୁଇଟା E ଣୀ। ଦେଖ, ଇ ଲଗେ ଦୀର୍ଘ ଇକାର, ହେଥିର୍ ଲାଗି ଣୀ ହେଲା, ହେଲା, ଡବଲ୍ E ଲାଗିଛେ। ବେଣୀ, ବେଣୀ ବଲେ କାଣା? ଝିଅମାନଙ୍କର ବେଣୀ ବନାସନ୍ ନା, ସେଟାକେ ଏଖାର୍ ତାକର୍ ବାଲ୍, ଝିଅମାନଙ୍କର ବାଲ୍କେ ଗୁଟେ, ହଁ, ଗୁଟେ ଷ୍ଟାଇଲ୍ରେ ତାକର୍ ବେଣୀ ବନା ହେସି, ଜାନିଥିବ ସମସ୍ତେ, ଇଟା ଆଉ ବୁଝାବି କେଁ, ସବୁ ତ ଦେଖିଛ ନା। ହେଲା, ତାପରେ ହେଲା ଦେଶ। ଦେଶ, ଆମର୍ ଦେଶର ନାଁ କାଣା? କମେଣ୍ଟ ସେକ୍ସନରେ କମେଣ୍ଟ କର ସମସ୍ତେ। ହେଲା, ଦେଶ, ଇ ଲଗେ ଦେଶ ଲେଖା ହେଇଛେ ଦେଖ। D E ଦେ, S H A ଶ। ଇ ଲଗେ ବି ଦେଶର ବି ମନେ ରଖ ଯେ ତାଳବ ଶ ଲାଗୁଛେ ବୋଲି। ଗଣେଶ, G A ଗ, N E ଣେ, S H A ଶ, ଗଣେଶ। ଦେଖ, ଇ ଲଗେ ଣେ ଲାଗିଛେ, ହେଲା, ଏ କାର ଯୋଗ ହେଇକିନା, ବୁଝଲ? ଗଣେଶ। କାହାର ନାଁ ଯଦି ଗଣେଶ ତମର୍, ହେଲା, ତମର୍ ରିଲେଟିଭ୍ ନେ, ହେଲା, ତମର୍ ଜାନବାର୍ ଲୋକର୍ ଭିତରେ କାହାର ନାଁ ଗଣେଶ ଅଛେ ବୋଲେ ତାର୍ ନାଁ ତମେ ଏନ୍ତିକିନା ଲେଖବ ଗଣେଶ, ହେଲା। ହେଲା, ତାର୍ ନାଁ ଲେଖବ ଗଣେଶ, G A N E S H A, Ganesh. ହେଲା, ଏଟା ଓଡ଼ିଆରେ ଗଣେଶ। ହେଲା, ନର୍ମାଲ୍ ନାଁ ଥି କାଣା କରସନ୍ ନା, ଏ କେ ନାଇଁ ଲେଖନ୍ ନା, ଗଣେଶ ଏନ୍ତା କହେସନ୍, ବୁଝିପାରଲ କି ନି? ଇଟା କାଣା କହେସନ୍? ଗଣେଶ କହେସନ୍। ଠିକ୍ ଅଛେ ପିଲେ, ଇଟା ଆମେ ଏକାର ଜାନ୍ନୁ। ଇଛନ୍ ଆମେ ପଢ଼ମୁ ପିଲେ ଐକାର। କାଣା ପଢ଼ମୁ ଆମେ? ଐକାର ପଢ଼ମୁ। ଦେଖ, ଐକାର କେନ୍ଟା ଆସ୍ଲା ଆମର୍? ଐକାର। ଐ କେ ଇଂରାଜୀରେ କାଣା କହେସନ୍? A I, ଐ। ବୁଝିହେଲା? ଐ ଗୁଟେ କାଣା ଏ ପିଲେ? ସ୍ୱରବର୍ଣ୍ଣ ଏ। ସ୍ୱରବର୍ଣ୍ଣର ସାଙ୍କେତିକ ରୂପ ମନେ ଅଛେ? ହେନ୍ତି ଐର ସାଙ୍କେତିକ ରୂପ ହେଲା ଏନ୍ତାଟା। ଇଟା ହେଲା ଐର ସାଙ୍କେତିକ ରୂପ। ଦେଖ, ଇଟା ଇଂରାଜୀର 6 ବାଗିର୍ ଦିଶୁଛେ ଆର୍ ଇଟାକେ ଏନ୍ତି ଟିକେ ଡାଉନ୍ କରିକିନା ଲେଖା ହେଇଛେ, ହେଲା। କ ଆରୁ ଐ ମିଶଲେ କାଣା ବନବା? କଇ ମିଶବା। I mean, ସରି, କଇ ବନବା। କ ଆରୁ ଐ ମିଶଲେ କାଣା ବନବା ପିଲେ? କଇ ବନବା। ଖ ଆର୍ ଐ ମିଶଲେ କାଣା ବନବା? ଖଇ ବନବା। ଗ ଆର୍ ଐ ମିଶଲେ କାଣା ବନବା? ଗଇ ବନବା। ହେନ୍ତି ହେନ୍ତି ଆମେ ଲାଷ୍ଟକେ ଲେଖିନେମୁ ବଲେ ହ ଆର୍ ଐ ମିଶଲେ ହଇ ବନବା, ବୁଝିହେଲା? ତ କ କେ ଇଂରାଜୀ ଥି କୁହାଯାଉଛେ K A, ଐରଟା A I। ତ ଇନର୍ A କଟିଯିବା, ଇ K ଆର୍ ଇ ଦୁଇଟା ଲେଟର୍ A I ମିଶିକିନା ବନବା କଇ। A କଟିଯିବା, K H R A I ମିଶିକିନା କାଣା ବନବା? ଖଇ। A କଟିଯିବା, G R A I ମିଶିକିନା ବନିଯିବା ଗଇ। A କଟିଯିବା, H ଆଉ A I ମିଶିକିନା ବନିଯିବା ହଇ। ବୁଝିହେଲା? ହେନ୍ତା ଇ ଯେନ୍ ଐକାରର କାଣା ଅଛେ, ଅଲଗା ଅଲଗା ଶବ୍ଦ ମାନେ ଅଛେ, ତମେ ବର୍ଣ୍ଣବୋଧ ଦେଖବ, ସେନୁ ପ୍ରାକ୍ଟିସ୍ କରବ। ମୁଇଁ କେତେଟା ତମକେ ଖାଲି ଲେଖିକିନା ବୁଝେଇ ଦଉଛେଁ। ଦେଖ, ତୈଳ, ତୈଳ ବଲେ କାଣା? ଅଏଲ୍। ତେଲ୍ କେ କାଣା କହେସନ୍ ପିଲେ? ତେଲ୍ କେ ତୈଲ କହେସନ୍। T A I ତୈ, L A ଲ, ତୈଲ। ଦେଖ, T A ତ ପ୍ଲସ୍ A I ଐ ଏନ୍ତି ମିଶିଥିବା, ଇ A କଟି ଯାଇଥିବା, ଇ ଦୁଇଟା ଲେଟର୍ ସାଙ୍ଗେ ଇଟା ମିଶିକିନା T A I ତୈ ବନିଥିବା। ଇଟା ସେଟା T A I ତୈ ଲେଖା ହେଇଛେ। ଦୈବ, D A I ଦୈ, B A ବ, ଦୈବ। କୈଳାସ, କାହାର ନାଁ ଯଦି କୈଳାସ ଅଛେ ବଲେ ତମେ ଏନ୍ତିକିନା ଲେଖବ। ହେଲା, କୈଳାସ, K A I କୈ, L double A ଲା, S A ସ, କୈଳାସ। ତାପରେ ବୈଶାଖ ମାସ, ହେଲା, ଗୁଟେ ମାସ ଅଛେ ନା, ବୈଶାଖ, ଭାଦ୍ରବ, ଫାଲ୍ଗୁନ, ଇଟା ମାସ, ଓଡ଼ିଆ ମାସ ମାନକର୍ ନାଁ ଏ ଇଟା। ତ ସେନ୍ତି ବୈଶାଖ, B A I Bai, S H A ସା, K H A ଖ, ବୈଶାଖ, ହେଲା। ସୈନିକ, S A I ସୈ, N I ନି, K A କ, ଇ ଲଗେ ହ୍ରସ୍ୱ ଇ ଲାଗିଛେ, ତ I ଲାଗଲା। ବୁଝିହେଲା? ସୈନିକ, ସୈନିକ ମାନେ କାଣା ଏ ପିଲେ? ହେଲା, ସୈନିକର ମିନିଂ କାଣା ଏ ଯେ କମେଣ୍ଟ ସେକ୍ସନରେ କମେଣ୍ଟ କର, ଆର୍ ସୈନିକକେ ଇଂରାଜୀରେ କାଣା କହେସନ୍, ଇଂରାଜୀ ଲାଙ୍ଗୁଏଜରେ, ସେଟା ବି ତମେ କମେଣ୍ଟ କର, ମୁଇଁ କମେଣ୍ଟ ସେକ୍ସନ ଚେକ୍ କରବି। ଠିକ୍ ଅଛେ ପିଲେ, ଇଟା ହେଲା ଆମର ଐରଟା। ଏଛେନ୍ କାଣା ପଢ଼ମା ପିଲେ? ଓକାର ପଢ଼ମା। ଦେଖ, ଓକାରରେ କାଣା ହଉଛେ? ସେମ୍ ଜିନିଷ୍ ନା, କ ଆର୍ ଓ ମିଶିଗଲେ କୋ ବନିଯିବା। ଇ ଯେନ୍ ଓଡ଼ିଆର 6, ସରି, ଇଂରାଜୀର ଯେନ୍ 6 ଆସ୍ଲା, ଆର୍ ଇ ଯେନ୍ 1 ଆସ୍ଲା, ଇଟା ହେଲା ସଂକେତ। କାହାର ସଂକେତ? ଓର ସଂକେତ। ହେଲା, ଓ ଗୁଟେ କାଣା ଏ? ସ୍ୱରବର୍ଣ୍ଣ। ସ୍ୱରବର୍ଣ୍ଣର ସଂକେତ କେନ ଆସିଯିବା? ଇ କାର ନେ ଆସିଯିବା। ମୁଇଁ କହିଥିଲି କାର କାଣା ଏ ଯେ ମୁଇଁ ତମକେ ବୁଝେଇ ସାରିଛେଁ ନା ପ୍ରିଭିୟସ୍ କ୍ଲାସ୍ରେ। ତମେ ପହେଲା ଚାରିଟା କ୍ଲାସ୍ ଦେଖି ପକାହ, ତମେ କାର ବଲେ କାଣା ଯେ ବୁଝିଯିବ। ହେଲା, ଦେଖ, କ କେ ଆମେ ଇଂରାଜୀ ଥି କହୁଛୁଁ K A କ, ଓ କେ ଇଂରାଜୀ ଥି କହୁଛୁଁ O। ତ A କେ ଆମେ କାଟିଦେନୁ, କ ଲାଗି କାଣା ବଚଲା? K ବଚଲା ଆର୍ O ବଚଲା, ଏଇ ଦୁଇଟା ମିଶିକିନା କୋ, କୋ ଲାଗି K O ବନିଗଲା, ବୁଝଲ? ଖ ଆର୍ ଓ କାଣା? ଖୋ। ଖ ଆର୍ ଓ ମିଶିକିନା କାଣା ବନୁଛେ? ଖୋ ବନୁଛେ। ତ K H ଖ ହେସି, A କେ କାଟିଦେନୁ, ଇ ଦୁଇଟା ଲେଟର୍ ଆର୍ ଇଟା ଗୁଟେ ଲେଟର୍, ଇ ତିନିଟା ମିଶିକିନା ବନିଗଲା ଖୋ ବନିଗଲା। ହେନ୍ତି ଗ ଆର୍ ଓ ଗୋ, A କଟିଗଲା, G ଆର୍ ଓ ମିଶିକିନା ଗୋ ବନିଗଲା। ହେନ୍ତି ଘ ଆର୍ ଓ ମିଶିକିନା ଘୋ ବନିଯିବା। A କଟିଯିବା, GH ଆଉ O ମିଶିକିନା GHO ଘୋ ବନିଗଲା। ଏନ୍ତି, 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 ଏନ୍ତି ଆମେ ଲାଷ୍ଟ ତକ୍ ଲେଖ୍ମୁ ବୋଲେ ଖୁବ୍ ଲେଟ୍ ହେଇଯିବା, ଭିଡ଼ିଓ ଲମ୍ବା ବନିଯିବା। ହେଥିର୍ଲାଗି କାଣା କରାହେଲା, ଡାଇରେକ୍ଟ ହରଟା ଲେଖି ଦିଆହେଲା ଇନକେ, HA ହ ପ୍ଲସ୍ O କାଣା ହେଇଗଲା? ହୋ ବନିଗଲା। A କଟିଗଲା, H ଆରୁ O ମିଶିକିନା ଇନକେ ହୋ ବନିଗଲା। ବୁଝିହେଲା? ତାପରେ ବର୍ଣ୍ଣବୋଧରେ କାଣା ଦିଆହେଇଛେ ନା, ଇତାର ବି ଶବ୍ଦ ମାନେ ଦିଆହେଇଛେ, ୱାର୍ଡ଼ ମାନେ ଦିଆହେଇଛେ। ତମକେ ସେଟା ପ୍ରାକ୍ଟିସ୍ କରବାର ଅଛି। ଯେନ୍ତା କି ଘୋଡ଼ା, ଘୋଡ଼ାକେ ଇଂରାଜୀରେ କାଣା କହେସନ୍ ପିଲେ? ଘୋଡ଼ାକେ ଇଂରାଜୀରେ କାଣା କହେସନ୍? ହର୍ସ କହେସନ୍। ବୁଝିହେଲା? ତ ଘୋଡ଼ାକେ କେନ୍ତା ଲେଖା ହେଲା? GHO ଘୋ। ଇଟା କେନ୍ ୱାର୍ଡ଼ ଏ ପିଲେ? ଘରଟା ଘୋ ବନିଛେ। ଘ ଶବ୍ଦରଟା ଇଟା କାଣା? ଘ ଆର୍ O ମିଶିକିନା ଘୋ ବନିଛେ। ଦେଖ, ଇଟା ହେଲା ଘୋ ବନିଛେ। ଇତାର ଇଂଲିଶ କାଣା ଏ? GHO ଘୋ। ହେଲା, ଇତାର ଇଂଲିଶ କାଣା ଏ? GHO ଘୋ। ତ ଇ ଲଗେ ବି ଦେଖ, GHO ଘୋ ଲେଖା ହେଇଛେ। ଆର୍ ଡା, DAA ଡା, ଘୋଡ଼ା, ଚୋର। କାଣା ପିଲେ? ଚୋର। ଚୋରକେ କାଣା ଲେଖା ହେଲା? CHO ଚୋ, RA ର, ଚୋର। ଚୋରକେ ଇଂରାଜୀରେ କାଣା କହେସନ୍? କମେଣ୍ଟ କର ପିଲେ। ହେଲା, ଲୋକ। LO ଲୋ, KA କ, ଲୋକ। ହେଲା, ସୋମ, SOMA ସୋମ। ଦେଖ, ସୋମବାର ଆମେ କହେସୁଁ କି ନି? ଆମେ କାଣା କହେସୁଁ? ସୋମବାର କହେସୁଁ। ବୁଝଲ? ସୋମବାରକେ କେନ୍ତା ଲେଖ୍ମୁ? SO show, ଇଟା କାଣା? ଦନ୍ତ୍ୟ ସ ଅଛେ ବୋଲି SO show, MA ମ, ବାର, B ଦୁଇଟା A ବା, RA ର, ସୋମବାର। ତ ଇନ ଖାଲି ସୋମ ଲେଖା ହେଇଛେ, ତ SOMA ସୋମ। ରୋଗ। ରୋଗକେ ଇଂରାଜୀରେ କାଣା କହେସନ୍? କମେଣ୍ଟ ସେକ୍ସନରେ ତମେ କମେଣ୍ଟ କର। ହେଲା, ରୋଗ, RO ରୋ, GA ଗ। ଇଟା ତ ରୋଗର ଇଂରାଜୀ ରୂପ। ରୋଗକେ ଇଂଲିଶ ଲାଙ୍ଗୁଏଜରେ କାଣା କହେସନ୍, ସେଟା ତମେ କମେଣ୍ଟ କର। ଭୋଜନ, ଭୋଜନ ହେଲା, ଲଞ୍ଚ, ଡିନର, ବ୍ରେକଫାଷ୍ଟ, ଇଟା କାଣା ଏ? ଭୋଜନ। ହେଲା, ଗୁଟେ ଗୁଟେ ବୋଲେ ଭୋଜନ, ଖାଇବା ଜିନିଷ୍, ଭୋଜନ କରସୁଁ ଆମେ, ଖାଇସୁଁ କି ନି କହ? ଭୋଜନ, BHO ଭୋ, JA ଜ, NA ନ, ଭୋଜନ। ଇଟା ବୁଝିଗଲ? ମୁଇଁ ଇଟା ତମକେ ଓକାର ବୁଝାଲି।